ଜୟ ଜଗନ୍ନାଥ। Hey guys, most welcome to my new vlog. ବହୁତ ଦିନ ପରେ ଭାଇ ଗୁଟେ ନ୍ୟୁ ବ୍ଲଗ୍‌ଟା ବନଉଛେଁ, କାଏଁଯେ କି ମୋର୍ ଲାଷ୍ଟ ବ୍ଲଗ୍ ଯେନ୍ଟା ଥିଲା, ହେଟା ଥିଲା ଭବାନୀପାଟଣାରେ ସିଏମ୍ ନବୀନ ପଟ୍ଟନାୟକ ବୋଲିକିନା। ତ ହେତାର୍ ଦିନ ଠାନୁ ଆଉ ରିଲ୍ସ ବୋଲୁଛେଁ, ସରି, ବ୍ଲଗ୍ ଫ୍ଲଗ୍ କିଛି ନାଇଁ ବନେଇବାର୍। ତ ଆଜି ବନଉଛେଁ। ଆକ୍ଚୁଆଲି ଆଜି ବନେଇବାର ରିଜନ୍ ହେଲା ଏଇଟା ଯେ ଆଜି ମୁଇଁ ଆଇଥିଲି ଆମର୍ ଖେତ୍ ଆଡ଼େ। ବାବା ଧାନ କାଟୁଛନ୍, ମୁଇଁ ବି ଟିକେ କାଟାକୁଟି କରବି, ଜୋର୍ ଆଡ଼େ ବୁଲି ଯିବି, ତ ଆପଣମାନକେ ପୁରା ଦେଖେଇବି। ତ ଇଟା ଦେଖି ପାରୁଥିବେ, କ୍ୟାମେରାମ୍ୟାନ୍ ଇଆଡ଼େ ଆସନ୍। ଇଟା ଦେଖି ପାରୁଥିବେ ଯେ ଆମେ ପିକନିକ୍ କଲେ, ଇ ଜାଗାରେ ଆମେ ପିକନିକ୍ କରସୁଁ। ଆଉ ଜାଗାର ଭ୍ୟୁଟା, ଲୋକେସନଟା କେନ୍ତା ଅଛେ ଆପଣମାନେ ଦେଖିଦିଅନ୍। କ୍ୟାମେରାମ୍ୟାନ୍ ଟିକେ ସବୁଆଡ଼େ ଦେଖେଇ ଦିଅନ୍, ଉପରକେ ଟିକେ ଦେଖେଇ ଦିଅନ୍। ତ ଦେଖଲେ ତ ଗାଇସ୍, ଇଟା ହେଲା ଆମର୍ ପିକନିକ୍ ସ୍ପଟ୍‌ଟା, ଆମର୍ ଜାଗାଟା ଖେତ୍ର, ଇଟା ଆମର୍ ପୁରା ଫେଭରେଟ୍ ଜାଗାଟା। ତ ଇନ ଆମେ ଚୁଇଲ୍ ଫୁଇଲ୍ ବନେଇସୁଁ, ଦେଖେଇଦେବି, ଆସନ୍, କ୍ୟାମେରାମ୍ୟାନ୍ ଇଆଡ଼େ ଆସ ମୋର୍ ସାଙ୍ଗେ। ତ ଗାଇସ୍, ଇନ ଆମେ ରୋଷେଇ ବାସ କରବା ଲାଗି ଚୁଲି ଇନ ତିଆରି କରସୁଁ। ଇନ କାଠ କୁଟା ଦେଇକିନା ରନ୍ଧା ବଢ଼ା କାଜେ କରସୁଁ। ଇଟା ଗୁଟେ ହେଲା 1 ନମ୍ବର ଚୁଇଲ୍, ଆଉ ଇଟା ଗୁଟେ ହେଲା 2 ନମ୍ବର, ଆଉ ଇଟା ଗୁଟେ ହେଲା 3 ନମ୍ବର। ତ ଗାଇସ୍, ଇଟା ସବୁଆଡ଼େ ଏନ୍ତା ବୁଲାବୁଲି କରସୁଁ, ଆଉ ହିଆଡ଼େ ବି ବୁଲାବୁଲି କରସୁଁ। ହିଆଡ଼େ ଆମର୍ ସାଗର ଅଛେ, ଆସନ୍, ସାଗରକେ ବି ଆପଣମାନକେ ଦେଖେଇଦେବି। ଫଲୋ ମି। ଓହୋ। ତ ଦେଖୁଥିବେ ଗାଇସ୍, ଆକ୍ଚୁଆଲି ଏଇ ଜାଗାକେ ଆଇଲା କି ଆଜି ମକେ ପୁରା ରୋମାଣ୍ଟିକ୍ ରୋମାଣ୍ଟିକ୍ ଫିଲ୍ ହେଲା। ତ ପୁରା ବଢ଼ିଆ ଜାଗାଟା ଭାଇ, ପୁରା ମସ୍ତ ଜାଗାଟା। ଇଆଡ଼େ ଅଛେ ଆମର୍ ସାଗର। ସାଗର ଆଡ଼େ ତ ଆଜି ଆମେ ବୁଲି ନାଇଁ ଯାଇ ପାରଲୁ। ମୁଇଁ ଖେତ୍ ଆଡ଼େ ଆଉ ଜୋର୍ ଆଡ଼େ ଆପଣମାନକେ ଦେଖେଇଦେବି, ଓକେ? ଚାଲନ୍, ଜଲ୍ଦି ଆମେ ଜୋର୍ ଆଡ଼େ ଯିମା, ଠିକ୍ ଅଛେ? ତ ଗାଇସ୍, ଦେଖିପାରୁଥିବେ, ଏଟା ହେଲା ଆମର୍ ଖେତ୍। ତ ମୁଇଁ ଆଇଛେଁ ବୁଲି, ମୋର୍ ସାଙ୍ଗେ ମୋର୍ ଗୁଟେ ବହେନ୍ ଗୁଟେ ଅଛେ, ସାନ୍ ବହେନ୍ ଗୁଟେ। ତ ଚାଲନ୍, ଲେଟ୍ ନାଇଁ କର୍ମା। ଆଉ ଏଇଟା ହେଲା ଆମର୍ ଖେତ୍। ଖେତ୍ ବେଲେ ଏଇଟା ସେ ଡୁଙ୍ଗର୍ ଟିକେ ଏନ୍ତା ଅଛେ, ଇନ ଆମେ ପିକନିକ୍ ଫିକନିକ୍ କରସୁଁ। ଆଉ ଇଆଡ଼େ ବାବା ଅଛନ୍, ଧାନ କାଟୁଛନ୍। ମୁଇଁ ବି ଟିକେ ଆଜି ଭାଇ ବହୁତ ଦିନ ପରେ ଧାନ କାଟବି, ଲଗଭଗ 2 ବର୍ଷ ପରେ ମୁଇଁ ଆମର୍ ଖେତ୍ ଗାଁକେ ଆଇଛେଁ, ଦେଖିପାରୁଥିବେ। ଚାଲନ୍, ଆଉ ଲେଟ୍ ନାଇଁ କର୍ମା, ଜଲ୍ଦି ଯିମା ଆଉ ଜଲ୍ଦି ଘରକେ ଯିମା, ଖେତ୍ ଆଡ଼େ ଜଲ୍ଦି ବୁଲାବୁଲି କର୍ମା। ଆଉ ତ ଗାଇସ୍, ଇଟା ହେଲା ଆମର୍ ଖେତ୍, ଇଆଡ଼େ ଅଛେ, ଇଆଡ଼େ ବାବା ମାନେ ସବୁ ଧାନ କାଟୁଛନ୍। ତ ଚାଲ, ଲେଟ୍ ନାଇଁ କର୍ମା, ଜଲ୍ଦି ଯିବା ଆଉ, ହେଲା। ବୁଆ, ବୁଆ, ସଲି ଯେତିଲି ନା, ବୁଆ, ସଲି। ଇଟା କେନ୍ଦୁ ଗଛ, ଇଟା କେନ୍ଦୁ ଗଛ, କେନ୍ଦୁ ଗଛ ଇଟା। ଭିଡ଼ିଓ ତି କହୁଛନ୍ ରେ। ଘଣ୍ଟା ଦେଖ, ଘଣ୍ଟା ତ ତମେ ପିନ୍ଧଛ ନା। 22:10:46। ଚାଲ ଭାଇ, ଲେଟ୍ ନାଇଁ କରୁ। ଆମର ଧାନ କଟା ଅଧା ସରଲା ନା, ଆଉ ଅଧା ଅଛେ। ଆଡ଼େ ଆମର ଧାନ, ଏଇଥର ଧାନଟା ଏନ୍ତା ହେଇଛେ। ତ ଏବେ ମୁଇଁ ଯାଇକିନା ଧାନ ଟିକେ କାଟବି ଆମର ସେ ବଡ଼ ମାମାଙ୍କର ସାଙ୍ଗେ। ବାବା ବି ଇଆଡ଼େ ଅଛନ୍। ତ ଗାଇସ୍, ଆଜି ମାନେ ବହୁତ ଦିନ ପରେ ଧାନଟା କାଟୁଛେ, ଦେଖି ପାରୁଥିବେ। ମାନେ ଟ୍ରାଏ କରୁଛେ ହେନ୍ତି ଆଉ 2 ବର୍ଷ ପରେ, କାଏଁଯେ କି ଭୁବନେଶ୍ୱର ଗଲା ଦିନ ଠାନୁ ଧାନ କଟାକୁଟି ଟିକେ ଛାଡ଼ି ଦେଇଥିଲି। ଏଇ ଟିକେ ଗାଁକେ ଆଇଛେ, ଗାଁରେ କାଟୁଛେ ଆଉ। ତ ଗାଇସ୍, ଫାଇନାଲି ଇଟା ମୋର୍ ଖେତ୍ ଅଛେ, ଦେଖୁଥିବ। ମାନେ ଅଧା କାଟି ସାରଲେ ନା, ଆଉ ଅଧା କାଟି, ବୁଆ, ପଡ଼ିଥିଲି ନା ଏବେ, ଆର୍ ଅଧା କାଟବେ। ତ ଭାଇ, ନେଇ କହ, ନେଇ କହ, ଏନ୍ତା ସେ ଗନ୍ଦ୍ରି ବୁଟା, କାଁ କାଁଟା ବୁଟା ମାନେ ହେଇଛେ ଯେ ବୁଆ, ଲଟକା ଲଟକି ଯାଉଛେ ଯେ ପୁରା ଚିଆଇ ମରୁଛେ। ହୋଏ, ଚଲ୍ ଚାଲ୍ ପଲ୍ ପାଲ୍ କରି ମରୁଛେ, ହୋଏ। ତ ଭାଇ, ଏବେ ଆମେ ଯାଉଛୁ ଖେତ୍ ଆଡ଼େ, ତ ଲେଟ୍ ନାଇଁ କରୁ। ଦେଖୁଥିବ, ଏଇଟା ସେ ଝାର୍ ଗଛ ମାନେ ତ ଖୁବ୍ ଖୁପୁଛେ ଆଡ଼େ ସତେ। ଜଲ୍ଦି ମାନେ କେନ ଜୋର୍ ଆଡ଼େ ଯିମା। ଆଉ ହିଆଡ଼ୁ ଫଟୋ ଫୁଟା ଟିକେ ଭଲ୍ ଉଠେମା। ଆରେ ଯିମା। ଏଇଟା କାଁ ଫଲ୍ ଏଇଟା? ରିଠା କି କାଁଟା ଏଇଟା? ରିଠା କାଁ ଏଇଟା? ପଲସା ଗଛ ଏଇଟା। ପଲସା ଗଛ। ଏଇଟା କସର। ଏଇଟା କାଁ ଫଲ୍ ଗାଇସ୍ ଜାନିଛନ୍ ଆପଣ ମାନେ? Please comment me. କିଛି ନାଇଁ ହୁଏ ନା, ଆସ। ମୋ ଗେଲୁ ଲୋ କୋକିତ। ତ ଗାଇସ୍, ଇଟା ହେଲା ମୋର୍ ଖେତ୍। ବେଲେ ଦେଖି ପାରୁଥିବ, ଏଇଥର ଟିକେ ପବନ ଦୁକାନ ଧାନ ଧୁନା ଉଲ୍ଟି ଉଲ୍ଟା ଯାଇଛେ। ଆଉ ଇଟା ଇଟା ହେଲା ଆମର୍ ଡୁଲି, ଇଟା ବୁନି ରାଉତର ଡୁଲି ଗାଇଜ୍, ଇଟା ବୈଷ୍ଣବୀ ରାଉତର ଡୁଲି। ଇଟା ଖେତ୍, ଇଟା ମୋର୍ ଖେତ୍, ଆମ ବାପା ମୋର୍ ନାତି କରିଦେଇଛନ୍ ଇଟା। ବେଲେ ମୋର୍ ନାତି କରିଦେଇଛନ୍ ଆରୁ ମୁଇଁ ଇନ୍ ଫ୍ୟୁଚର୍ ମୁଇଁ ଏକା ଇ ଖେତ୍ କେ କମେଇବି, ଆର୍ କିଏ ନାଇଁ କମା ହେ। ଇଟା ମୋର୍ ନାତି ଆଗରୁ ଫିକ୍ସଡ ନାଇଁ କାଁଡ଼େ। ତ ଚାଲନ୍ ଭାଇ, ବହୁତ ଦିନ ପରେ ଖେତ୍ କେ ଦେଖଲୁ, ବଢ଼ିଆ ବଢ଼ିଆ ଆମର ଗଛ୍ ମାନେ ରୁପିଛୁ ଖେତେ। ବାପା, ବାପା, ଜୋର୍ କେ ଟିକେ ଯିମୁ। ଜୋର୍, ଜୋର୍। ଇ ପାଖେ। ହଁ, ଠିକ୍ ଅଛେ, ଇ ବାଟୁ ଯାଉଛୁ। ତ ଦେଖି ପାରୁଥିବ, ହେନ ଆମ ବାପା ଖେତ୍ର କାମ କରୁଛନ୍। ଆଉ ଭାଇ, ହିଡ଼ ମାନେ ବଢ଼ିଆ ଥିସି ନା ଖେତ୍ ମାନଙ୍କରଟା। ଦେଖୁଛ କେତେ ମସ୍ତ ମସ୍ତ ହେ। ଇଟା ହେଲା ଆମର ଖେତର ସେମେଲ ଗଛ୍। ତ ଚାଲନ୍, ଆଉ ଲେଟ୍ ନାଇଁ କର୍ମା, ଜଲ୍ଦି ଜଲ୍ଦି ଯିମା। ଜୋରରେ ଟିକେ ବୁଲାବୁଲି କର୍ମା। ଓଦା ଓଦି ନାଇଁ ହେବା ତ ଦେଖିକିନା ଆସ, ହେଁ। ଇ ମାଗୋ। ଇଟା ଆମର ଖେତ୍ ଗାଇଜ୍। ଟେଁ, ଟେଁ, ଟେଁ। କେତେ ଝାଟା ବୁଟା ହେଇଛେ ରେ। ଖୁପି ଖୁପା ଯାଉଛି। ହଟ୍। ଇମା, ଇବା ଛାନ୍ଦି ହେଇଗଲି। ଗେଲୁ। ତ ଭାଇ, ଇଟା ହେଲା ଆମର ଖେତ୍। ଦେଖି ପାରୁଥିବେ, ଏଇଥର ଧାନ୍ ବି ମସ୍ତ ମସ୍ତ ହେଇଛେ। ଓହୋ, ବୁଲାବୁଲି କରି ଇଆଡ଼େ ଆଗେ ଆମ ବାବା ଇଟ୍ ଗଡ଼ୁଥିଲେ, ବେଲେ ଆମର୍ ଇଟ୍ ଗଡ଼ୁଥିଲେ, ଇଟା ବନଉଥିଲେ ଇଆଡ଼େ, ଇ ମାଟିକେ ଇ କରିକିନା ଲୋକ୍ ଆସୁଥିଲେ ବାହାରୁ। କିନ୍ତୁ ଏବେ କାମଟା ବନ୍ଦ ହେଇଯାଇଛେ ଆଉ। ଠିକ୍ ଅଛେ, ଜଲ୍ଦି ଲେଟ୍ ନାଇଁ କରୁ, ଯିମା ଜୋର୍ ଆଡ଼େ, ଚାଲ। ତ ଭାଇ, ଫାଇନାଲି ମୁଇଁ ପହଞ୍ଚି ଗଲି ଜୋର୍ ପାଖକେ। ଲେଟ୍ ନାଇଁ କରୁ, ଫଟାଫଟ ଯାଇକିନା ଦେଖୁଁ, ଓକେ। ओ, ये है हमारा जोर का रास्ता, सीक्रेट गुम्फा। गाइस, ଦେଖି ପାରୁଥିବ, गुम्फा है ये, ଗୁମ୍ଫା। It's ବୁନି ରାଉତର ଗୁମ୍ଫା। ଓହ, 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 आ गए ଗାଇସ୍, ଆସିଗଲୁ ଆମେ। ଇଟା ହେଲା ଆମର ଜୋର୍। ଦେଖି ପାରୁଛ? ଦେଖୁଛ ତ ଗାଇସ୍, କେନ୍ତା ସିନ୍। ଟା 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 ରା ଟା ଟା। ଲେଟ୍ ନାଇଁ କରୁ, ହେ ସାଇଡ୍ କେ ଟିକେ ଯିବା ଲାଗି ଟ୍ରାଏ କରୁ। ତ ଡେଗେଇବାଟା କିଛି, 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 କିଛି ନାହିଁ ନ। ବୋଲେ ବୁଟ୍ ଖୁଲି କରି ଯିବାକେ ପଡ଼େଙ୍ଗା, ନାଇଁ ତ ହେ ସାଇଡ୍ ରେ ଆସବାକେ ପଡ଼େଙ୍ଗା। ଦେଖୁଥିବ ଗାଇସ୍, ଇଟା ହେଲା ଆମର ଜୋର୍, ହାଲକା ହାଲକା ପାଣି। ଗାଇସ୍, ମୁଇଁ ଦମ୍ କରି ହିଟି ପଡ଼ଲି ୟାର ଜୋର୍ ପାଖେ। ମାଗୋ ହେ, ପଡ଼ିଗଲି ବୁଆ, ପଡ଼ିଗଲି। ଇ ବାଟେ ଆମର ଜୋର୍ ଅଛି ଗାଇସ୍ ଇଟା। ଓ ଗେଲୁ ଲୋ, କୋଉଠି ଥିଲୁ ଲୋ? ନା, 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 ନା। ଜୟ ଜଗନ୍ନାଥ। ଆମେ ଆକ୍ଚୁଆଲି ଇ ଭିତରକେ ଯିମୁ ବୋଲଥିନୁ, ବୁଝଲ? ତ ଭାଇ, ଇ ଭିତରକେ ଯାଇ ନାଇଁ ପାରିଲୁ, କାଜେ କି ରାସ୍ତା ଟିକେ ଏଡ଼େ ଠିକ୍ ନାଇଁ ନା। ଇ ପାଖୁ ଟିକେ ଦେଖି ଦିଅ ନାରୁ। ଇଟା ହେଲା ଆମର୍ ଖେତ୍। ଏନ୍ତି ଅଛେ, ଏନ୍ତି ଅଛେ। ସୋ ଫାଇନାଲି ଗାଇସ୍, ଆମର୍ ବୁଲାବୁଲି ସରଲା। ଆଉ ଏବେ ମାନେ ଘରକେ ଯିବାର ଅଛେ। ଆପଣମାନକେ ଦେଖେଇଲି ଆମର୍ ଖେତ୍ କେନ୍ତା କାଣା ଅଛେ। ଭିଡ଼ିଓ ଭଲ୍ ଲାଗଲା ବୋଲେ ଗୁଟେ ଲାଇକ୍, ସେୟାର ଆଣ୍ଡ ସବସ୍କ୍ରାଇବ୍ କରିଦେବେ। ଠିକ୍ ଅଛେ, ରହିଲି, ବାଏ। ଭେଟବା ଗୁଟେ ନେକ୍ସଟ ବ୍ଲଗ୍ ଭିଡ଼ିଓରେ, ଓକେ।